ଓ ଦିବେଶ, ଭଲ୍ ଅଛ? ବଢିଆ। ଯେ ବସ। ନୂଆଖାଇକେ ଘରକେ ନାଇଁ ଯାନ୍ ଭେଲ ଆଜ୍ଞା? ନୂଆଖାଇର କଥା କାଣା କହେସ ହୋ? ଗାଁକେ ଗୁଟେ ଯିବାର ଲାୟକ ରହେ। ତମେ ତ ଜାନିଛ, ଗାଁକେ ଯଦି ଯିବ, କେ କାମ ଟେ କରମି ବୋଇଲେ, ଯଦି ଲାପଟପ୍ ଧରିକରି ଯିବ ବୋଇଲେ ନେଟୱାର୍କ ମାମୁଁ ଗାଁ ଯାଇଥିସି। ଆଉ ଲାଇନ ଫାଇନ ର କଥା କାଣା କହେବ? ଇନୁ AC ଟିକେ ନାଇଁ ହେଲେ ଆମେ ଟାଉନ ରେ ରହି ନାଇଁ ପାରବାର୍। ଗାଁକେ ଗଲେ ଦିନ ଦିନ ଲାଇନ ନାଇଁ ଆବାର୍। ଆଉ ହେ ରୋଡ ରାସ୍ତାର କଥା କାଣା କହେବ ହୋ? କାଦୋ ଚିକଲ ଥି। ହେଥିର୍ ଲାଗି ମୁଇଁ ନାଇଁ ଯାଏ ବୋଲି ଭାବି ନେଇଛେଁ ଏଇଥର। ବେକାର, ବେକାର କି। କେନ୍ତା ହେଲା ଲୋ? ଆମେ କହୁଥିଲୁ ଯେ ଆମର୍ କଥା ମାନଲ? ଚାକିରିଟେ ପାଇଲା ଯେ ଡୁଙ୍ଗି ନାଇଁ ଦେଖଲା, ଶେଷକେ ତାର୍ ମନେ ବିହା ଚୁରା ହେଲା। ସେଟା କହ ନ ଲୋ। ତୁମେ କହ ଲୋ। ହେ ଯେନ୍ ଆଲୋକକେ ଯେନ୍ ପଢ଼ଉଛ, କାଁ ଲାଭ ଦେବା ଲୋ? ସୁସୁନ ବାଟିଛ ବୁଢ଼ୀ, ସହରକେ ପଠେଇଛ ପଢ଼ି। ଭୂତି ଦୁଃଖ କରି ଇ ଅତରବା ଦିହେଁ ଘାଟି ହଉଛ ବୁଢ଼ା ବୁଢ଼ୀ। ଚାକିରି ପାଇଲେ ତମକେ ଡୁଙ୍ଗି ନାଇଁ ଦେଖେ ଲୋ, ମୁହଁକେ ଦେବା ମୁଡ଼ି। ପସ୍ତଉଥିବ ବୁଢ଼ା ବୁଢ଼ୀ। ଦେଖୁଛ ଗୋ, ବାବୁକେ ପଢ଼ଉଛୁ ଯେ କେନ୍ତା ଶୁନଉଛନ୍ ଯେ। ଛାଡ଼ ରେ ଇମାକର କଥା। କାଲକେ ଯଦି ଚାକିରିଟେ ପାଇଲେ ଆଙ୍କୁ ପୁଷବା ବୋଲି ଭାବୁଛୁଁ। ସେ ଯଦି ବଡ଼ ମନୁଷଟେ ହେଇକରି ଚାକିରିଟେ ପାଇଲେ ଆମର୍ ବାଗି ଏନ୍ତା ଦୁଃଖ ଦଶା ନାଇଁ ପୋ ବୋଲୁଛେଁ। ସେ ଯଦି ବଡ଼ ଚାକିରିଟେ ପାଇଗଲା, ଆମକୁ ଇ ସରକେ ଛିଲା ଲେଖେଁ ଲାଗ୍ବା। ଇ ଦୁହି ମଇନା ମିଟୁକେ ନୂଆଖାଇ ତିହାର୍‌କେ ନାଇଁ ଡାକଲେ ଲୋକ୍ ତମକୁ କାଁ ବଲବେ ଲୋ? ଆମର୍ ବୁତା ତ ଆମେ କଲୁଁ, ତାହାକେ ପଢ଼ାଲୁଁ, ଲିଖାଲୁଁ, ଶିକ୍ଷିତ ମନୁଷଟେ ହେବା କି ନାଇଁ ହଏ ଯେ, ତାର୍ ଉପରେ ଆଏ। ବାବୁକେ ଫୋନ୍ ଟିକେ କର ନି ଗୋ, ନୂଆଖାଇକେ ଆସ୍ବା। ହଁ, କରୁଛେଁ ରେ, ନାଇଁ ଉଠାବା, ଫେର୍ ଟିକେ ତଥାପି କରୁଛେଁ ରହ। ଛି। ହ୍ୟାଲୋ। ହଁ, ଆଲୋକ। ଆରେ ଭାଇ, ତମେ ମାନେ ତ ମୁରୁଖ ହେଲ, କମ ସେ କମ ଯେ ଚାକିରି କରିଛେ ତାହାକେ ତ କାମ କରି ଦିଅ। ବନେ ଅଛୁ ରେ ବାବୁ? ଭଲ୍ ନାଇଁ ଥିଲେ କେନ୍ତେ ସିନେ କଥା ହେତି? ହେଟା ଗୁଟେ ପଚରାବାର କଥା ଆଏ ଯେ ପଚରୁଛୁ। ହଁ, ଦେଖ ଯେ, ସକାଲ ପାଇଲେ ନୂଆଖାଇ ମାଡ଼ି ବସଲାନ। ସେତେ ଚାକିରିଟେ ପାଇଲା ଦିନୁ ଗାଁକେ ଯେ ଥରେ ବି ଡୁଙ୍ଗି ନୁହେଁ ଦେଖବାର୍। ହଁ, ତାର୍ ସାଙ୍ଗେ ଯେ ତୋର୍ ମନେ ମନେ ଟୁକେଲ୍ ଗୁଟେ ବେଟି ଆନିଛୁ। ହଁ, ମୋର୍ ମନେ ବିହା ନାଇଁ ହେମି ତ ତମର୍ ମନେ ହେମି କେଁ? ଆମେ ତୋର୍ କେଉଁ ଯେ ରେ ବାବୁ ତୋତେ ମନା କରମୁ? ହେଲେ ଦେଖ ଯେ, ଇଥର ଯଦି ବୁଆସେନ୍ ସାଙ୍ଗେ ନୂଆଖାଇକେ ଯଦି ନାଇଁ ଆସ୍ବ, ଲୋକ୍ ଆମକୁ କାଁ ବଲବେ? ଆମେ ନୂଆଖାଇ ଫୁଆଖାଇ କିଛି ଯାଇ ନାଇଁ ପାରୁଁ। ଆମେ ଦିଲ୍ଲୀକେ ବୁଲି ଯିବାର ପ୍ଲାନ୍ କରିଛୁଁ, ଦୁହି ଲୋକର୍ ଟିକେଟ୍ ବି କାଟି ସାରିଲିନ। ଦୁନିଆ କେତେ ଦୂର ନୁ କେତେ ଦୂରକେ ଗଲାନ, ଆଉ ହେ ଗାଁକେ ଯାଇକରି ମୁଇଁ ଫେର୍ କାଦୋ ଚିକଲ ଥି ଘାଟି ହେମି ବୋଲି ଭାବୁଛୁ? ତତେ ପଇସା ପତର ଲାଗବା ବେଲେ କହ, ମୁଇଁ ବଟେ ନେମି, ଫୋନ ପେ କରିଦେମି, ଆଉ ତୁଇ ମୋର୍ ଟାଇମ ଖରାପ ନାଇଁ କର ତ, ବହୁତ କାମ ଅଛେ ମୋର୍ ଅଫିସରେ। ଠିକ୍ ଅଛେ, ଫୋନ ରଖ ତୁଇ, ଯଦି ପଇସା ଲାଗବା ବେଲେ ମୁଇଁ ପଠେଇ ନେମି, ହେଲା? ଛି। ବୁହିଗଲା ପାଏନ୍, ଆର୍ ନାଇଁ ଆସେ ରେ ଗୀତା। ମନ୍ ଉନା ନାଇଁ କର ଗୋ। ସୋର୍ କରୁଛୁ। ଛୋଟ୍ ବେଲେ ଯେତେବେଲେ ପଢୁଥିଲା, ନୂଆଖାଇକେ ଆସବାର୍ ଲାଗି କେନ୍ତା ଉସତ୍ ହଏ। ନୂଆଖାଇକେ କେଭେ ଆସୁଛୁ ବାବୁ? ହଁ, ମୁଇଁ ନୂଆଖାଇକେ କେନ୍ ବାହାରି ଯିମି। ଏକା କିନି, ଇ ଥର ନୂଆଖାଇ କିନି, ପୁରା ଭଲସେ ମନାମା, ହେଁ? ହଁ, ହଁ। ଇ ନୂଆଖାଇକେ ଆସବାର୍ ଲାଗି କେତେ ଉସତ୍ କେନ୍ତା ହଉଛୁ ରେ ବାବୁ? ତୁମେ କେଁ ଜାନିଛ ଦାଦା? ଗାଁର୍ ମାଟିର୍ ମହକ, ହୁଲହୁଲିଆ ପବନ, ତାର୍ ସାଙ୍ଗେ ହଲିଆ ଗେଟ୍, ବନ୍ହର୍ ପେନ୍, ଢୋଡୋ ବରଗଛ୍, ଚିରେ ଚିଙ୍ଗୁଲି, ଖେତ୍ ଖଲା, ଇଟା ସବୁ ମୋର୍ ଦିହେ ରଚି ଯାଇଛେ। ଆର୍ ମତେ ଏନ୍ତା ଲାଗ୍ସି ଯେ ଇମାନଙ୍କର୍ ବିନା ମୁଇଁ ବଞ୍ଚି ନାଇଁ ପାରେ। ଆର୍ ତମେ ମା, ଭାଉଜ ଯେନ୍ ଏକେ ସାଥେ ବସିକରି ଖାଏସୁଁ, କଥାବାର୍ତ୍ତା ହେସୁଁ, ହେତାନୁ ବଢ଼ି କରି ମୋର୍ ଲାଗି ବଡ଼ ଜିନିଷ ଆଉ କେନ୍ସିଟା ନାଇଁସେ ଦାଦା, କେନ୍ସିଟା ନାଇଁସେ। ଦେଖ ରେ ବାବୁ, ଅନ୍ଧାର ଚକ ପଡଲା ଲେଖେଁ ତୋର୍ ବୁଆ ଆମକୁ ଛାଡ଼ିକରି ପଲେଇ ଗଲା। ହେନ୍ତା ନୁହେଁସେ ଗୋ ମା, ଆମର୍ ମନୁଷ୍ ଜୀବନ ଥି ସମକରର୍ ଗୁଟେ ଉତରେନ୍ଟେ ଥିଲେ ଚଢ଼େନ୍ ପାଏନ୍ଟେ ବି ଅଛେ। ତୋର୍ ଭାଇ ଆଲୁକ୍ ବାଲୁକ୍ ଛୁଆ ଏ, ହାତ୍ କେଭେ ନାଇଁ ଛାଡ଼ବୁ ରେ ବାବୁ। ହଁ ଗୋ ମା। ସେ ଭୁଲ୍ ଭଟ୍କା କଲେ ଘାଏ ରେ ବାବୁ, ତାର୍ ହାତ୍କେ କେଭେ ନାଇଁ ଛାଡ଼ବୁ, ଘରକେ ଗୁଟେ କରି ରଖିଥିବୁ। ହଁ ଗୋ ମା, କେନ୍ତା କରି ତାର୍ ହାତ୍କେ ଛାଡ଼ମି ଗୋ? ମୋର୍ ଜୀବନ୍ ନୁ ଭି ତାହାକେ ମୁଇଁ ଏତ୍କା ଭଲ୍ ପାଉଛେଁ ଆରୁ। ତୋର୍ ମା ତ ଆର୍ ହେବା କି ନି କିଏ ଜାନେ ବୋ, ଘଟେ ସଟେ ହେଲାନ, ମତେ ଆଶା ନାଇଁ ଲାଗବାର୍ ବୋ ଆର୍ ହେବା ବୋଲିକରି। ସେ ଆଲୋକକେ ଫୋନ୍ ଫୁନା ଟିକେ ନାଇଁ କରତୁ କାଏଁ ବୋ? ଦେଖ ତ, ତୁଲସୀ ପାଏନ୍ ପୁନା ହେଲେ ଟିକେ ଦେଇତା କି ନି? ତୋର୍ ମା ପଲଲା ଯେ ଜୁଇଁ ବି ନାଇଁ ଦେଖଲା, କାଏଁ ଚାକରି ଚାକରି କରୁଛେ ଯେ। ହେନ୍ତା ନୁହେଁସେ ବୋ, ତାର୍ ଅଫିସ କାମ ନ ଉସ୍ତାଦ୍ ନାଇଁ ଥିବା, ଛୁଟି ପାଇଥିଲେ ନାଇଁ ଏତା। ଦେଖ ବୁଆ, ଆମେ ଯାଉଛୁଁ, ବୁଢ଼ୀ କାଁଗଣା ହେଲେ ଆମକୁ ଜଣାବ। ଚାଲ ରେ ଯିମା, ଆମେ ବି ଯିମା, ଚାଲ, ଚାଲ। ଦେଖବ କାଁଗଣା ହେଲେ। ଯଦି ବୁଢ଼ୀ କାଁଗଣା ହେଲେ ଆମକୁ ଜଣାବ। କେନ୍ତା କରସି ଯେ, ମୋର୍ ବୁଦ୍ଧି ବନା ହେଇଯାଉଛେ। ରହ, ଆଲୋକକେ ଟିକେ ଲଗାସି। ହଁ, ଆଲୋକ। ହଁ, ମାର୍ ନାଇଁ ହଏନ ରେ ବାବୁ। ତୁଇ ସକାଲେ ଟିକେ ଯେନ୍ତା କରେ ବି ପଲେଇ ଆ ରେ ବାବୁ। ଫୋନ୍ କରି ଯା ଗୋ ମା, ଫୋନ୍ କରି ଯା। ଆଲୋକ ଆଉଥିବା, ଆଉଥିବା ଗୋ, ଆଉଥିବା। ମା, ମା, ଆଲୋକ ଆସଲାନ, ଆଲୋକ, ଆଲୋକ ଆସଲୁ। ତମକୁ ଲାଜ୍ ନାଇଁ ଲାଗବାର୍? ମୋର୍ ମା କେ ଝଲକଟା ପକେଇଛ। ତାର୍ ସାନ୍ ପୁଅ ଯେତେ ନା ହେଲେ ବି ଗୁଟେ ସରକାରୀ ଚାକିରିଆ ଆଏ, କହିଥିତ ବଲେ ଫୋନ୍ ପେ କରି ନେଇଥିତି। କିନ୍ତୁ ତମର୍ ମୁହେଁ ଲାଜ୍ ଟିକେ କି ସରମ୍ ଟିକେ ବି ନାଇନ, କି ମୁନୁଷ୍ ପଣିଆ ମରିଗଲାନ ତମର୍ ଭିତରେ, ଯେ ମୋର୍ ମା କେ ଏନ୍ତେ ପକେଇଛ ତମେ। ଛାଡ଼ ଗୋ, ମୁରୁଖ ଲୁକର୍ ମୁରୁଖ କଥା। ଇମାନେ କାଏଁ ମୁଡ଼େ ବୁଦ୍ଧି ଜ୍ଞାନ ଥିଲେ ତ, ମୁଡ଼େ ତ ଫର୍ସି ଭରିଛି। କାହାକେ ମୁରୁଖ ବୋଲି ଶିଖି ଦେଖେଇ ହେସୁ ରେ? ଆଲୋକର୍ ଚାକରି ଥି ରାଜଭୋଗ କରୁଛୁ ଯେ। କିଏ ଭୂତି ଦୁଃଖ କରି କରି ସହରକେ ଯାଇ କରି ପାଠ ପଢ଼ାଲା ରେ? ହଁ, ଇ ବାବୁ ନୂଆ ପ୍ୟାଣ୍ଟ ସାର୍ଟ ଭର୍। ହଁ, ନୂଆଟା ଭରି ଯାଉଛେଁ। ଭର୍, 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 ଭର୍। ଟାଇମ୍ ହେଇଯିବା, ଜଲଦି ଭର୍। ଇ ନୂଆ ବେଗ୍ ସାନେ ନୂଆ ପ୍ୟାଣ୍ଟ ସାର୍ଟ। ତମେ ତମର୍ ଲାଗି କେବେ କିଛି ନାଇଁ ଘିନି ଦାଦା। ଏକା ମୁଇଁ ସମ୍ବଲପୁର ଯିମି ଲାଗି, ଇ ପାଠ ପଢ଼ି ଯିମି ସମ୍ବଲପୁର। ଇ ଖର୍ଚ୍ଚା ପାନି କେନୁ ଆନବ ଦାଦା, କେନୁ ଆନବ? ଏ, ତୁଇ ଚିନ୍ତା ନାଇଁ କର୍ ତ ବୋ। ତୁଇ ଯା ତ ଭଲସେ ପଢ଼, ମୁଇଁ ସବୁ ସେଟା ବୁଝମି ନ। ତୁଇ ଭଲସେ ଯା ତ, ତୁଇ ପାଠ ସାଠ ପଢ଼। ଚାଲ୍। ହଁ, ତୁଇ ନାଇଁ ଖା, ଭଲସେ ଚାଲ୍, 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 ବସ୍ ପଲେଇ ଯିବା। ଜଲଦି। ଭଲସେ ପଢ଼ବୁ। କହିନାମ ମାକେ। ହଁ, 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 ହଁ। ଠିକ୍ ଅଛି, ଠିକ୍ ଅଛି, ଚାଲ୍। ଭଲସେ ପଢ଼ବୁ। ଭଲସେ ପଢ଼ାପଢ଼ି କରବୁ, ହେଁ? ଯେ କଥାକେ କେତେ ଦିନ କହୁଥିସ? ପଢ଼େଇଛ ବୋଲି ସବୁବେଲେ କହୁଥିବ କେଁ? ମାର୍ ଭତ୍ତା ଖାଏଲ, ମାର୍ ଜମିନ୍ ବାଡ଼ି ଖାଏଲ, ତମକୁ କେଭେ କିଛି ମାଗିଛୁଁ? ଏତ୍କି ଏତ୍କି ଚାଷ୍ କର୍ଲନ, ମାକେ କେଁ ହେଲେ ଡାକ୍ତରଖାନା ନାଇଁ ନେଲ, ହେଟା କହ ତମେ। ମାକେ ଦେଖ, ମାକେ ଦେଖ, ମାକେ ଦେଖ, ଦେଖ, ଦେଖ। ମା! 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 ଛାଡ଼ି। କେଁ ହେଲା ଯେ ଫେର୍ କାନ୍ଦୁଛୁ ଗୋ? ତୋତେ ଲେଜ୍ ସରମ୍ ନାଇଁ ଲାଗବାର୍ ତୋର୍ ମୁହେଁ? ଜିଇଁଥିଲା ବେଲକି ତ ଭଲ୍ ଡାକ୍ତରଖାନା ଗୁଟେ ନାଇଁ ନେଲୁ। ଇହାଦେ ମରିଗଲା ତୋତେ ଭଲ୍ ଲାଗୁଥିବା ନାଇଁ? କଲଜା ଛିଡ଼ଲା ଲେଖେ କେନ୍ତା କଥା ମାନେ କହୁଛୁ ଆଲୋକ? ଆସଲା ବେଲୁ ଖାଲି ମୋର୍ ଉପରକେ ଧନୁଶର ମାରୁଛୁ। ଧନୁଶର ମାରୁଛେ ବୋଲଛୁ? ତୋର୍ ମୁହେଁ ଲାଜ୍ ନାଇଁ ଲାଗବାର୍? ମାର୍ ଭତ୍ତା ପଇସା ଖାଏଲ, ଏତ୍କି ସବୁ ଚାଷ୍ କରିକିରି ସବୁ ପଇସା ବି ନେଲ, ଆଉ ତମର୍ ମଗର୍ ପେଟ୍ ଫେର୍ ବି ନାଇଁ ପୁରଲା ଯେ ମୋର୍ ମାକେ ଭଲ୍ ଡାକ୍ତରଖାନା ଗୁଟେ ନାଇଁ ନେଲ, ଆଉ ଲାଷ୍ଟକେ ମାରି ବି ନେଲ। ଛାଡ଼ ଗୋ, ଇମାନଙ୍କର ଚାନିଆ ଲୋକର ଚାନିଆ ବୁଦ୍ଧି, କେବେ ଆଛନିଆ ବୁଦ୍ଧି ହେବା? ନେ କହେବାର୍ ଯେ ମଲମଲେ ହେଇକରି ମଲମଲେ ଥୁତନା ଲେଖେନ୍ ମଲମଲେ ହଉଛ। ଆର୍ 2 ବରଷ ହେଲାନ ମା ପଡ଼ିଛନ୍ ଯେ କେଭେ ଫୋନ୍ ଟିକେ ଭି ନେ କରବାର୍ କି ଫୋନ୍ କଲେ ଭି ଉଠାବାର୍ ନେ। ଆର୍ ଫୋନ୍ ପେ କରିନେମୁ ଭଲସେ ଆର୍ କହେସ। କେନ ଶୁଇଥିଲା ରେ? ପଏସା ପତର୍ ନାଇଁ ଥାଇ ଯେ, ମୋର୍ ମା ଘରର୍ ଲୋକ୍ ଗୁଟେ ବୋଲି କାନଫୁଲ୍ ଦେଇଥିଲେ ଯେ, ସେଟାକେ ବିକି ଭାଙ୍ଗି କରି ଉଷ କଲୁ। ଆରୁ କାଏଁଥି ପାଠ୍ ପଢ଼େଇଛ ରେ? ତୁମର୍ କଥା ଭାଷା ଠିକ୍ ନାଇଁ ଯେ। ଆର୍ ନାଇଁ କହ, କଥା ମାନେ ଆର୍ ନାଇଁ କହ। ଇ ଗାଁକେ ମତେ କଥା ଶୁନାବାର୍ ଲାଗି ଇ ଗାଁକେ ଆନିଛ, କଥା ଶୁନା କରବାର୍ ଲାଗି? ବୋଲେ ଆଜକା କିନି ଯେନ୍ ସୁନା ରୂପା ଜମିନ ବାଡ଼ି ଅଛେ, ସବୁ ଆଜକା ଭାଗ କର ହିଁ ଭାଗ କର। ପଇସା ତ ତମକୁ ଛୁଟି ହିଁ ନା ମିଲେ। ଠିକ୍ କହୁଛୁ। ଆଜ୍ ଗାଁ ମା'କୁ ଡାକମା, ଲୋକ୍ ଜମେଇକରି ଯେନ୍ଟା ଭାଗ ବଣ୍ଟା ହେବା, ଆଜ୍ ମୋର୍ କରିନେମା। ଯେନ୍ ଜମି ଟିକ ପାଏମା, ଆଜ୍ ହିଁ ହେବା ଫੈସଲା। କାଏଲ୍ ତ ମୋର୍ ଛୁଟି ନାଇନ। କେନ୍ତା କଥା ମାନେ କହେସୁ ରେ ବାବୁ? ଦେଖ ଯେ ମା ମଲା ଖଟେ ପଡ଼ିଛେ, କେନ୍ତା କଥା କହେସୁ ରେ? ଆଗୋ, ଦେଖ ତ ଦେଖ, ମାର୍ ନିଶା ଆଣେ କାଣା ଗୁଟେ ଅଛେ ବାଗିର୍ ଲାଗୁଛେ। ହଁ। ଦେଖ। Stamp paper. ଆଚ୍ଛା, ଇଟା ସେ ଆମର୍ ବାହାଲିର୍ ମୁଡ଼ସା ଡଲି କେଡ଼କିଆଟା ଯେନ୍ ଅଛେ, ହେଟା ଏ ନାଇଁ କେଁ? ଓହୋ, ଇହାଦେ ବୁଝୁଛେଁ ମୁଇଁ। ମା'କେ କେଁ ହେଲେ ଇମାନେ ଡାକ୍ତରଖାନା ନାଇଁ ନେଇ। ମା ଯେତେବେଲେ ଘାଟି ସୁଆଁଟି ହେଇଛେ, ଇମାନେ ମୋର୍ ଜମିକେ ତାକର୍ ନାଁରେ କରିନେଇଛନ୍। ମା ଯେନ୍ଟା ମୋର୍ ନାଁରେ ଲିଖିଥିଲା। ଇଟା ମୋର୍ ଦଦା ଏ। ତୁଇ ମୋର୍ ଦଦା ନୁହେଁସେ ବୋ। ଗୁଟେ ଘର୍ ଭାଙ୍ଗୁ ହଉ। ଘର୍ ଭାଙ୍ଗୁଟେ ହଉ ତୁଇ। ଏ ମା, ଶୁନୁଛୁ, ଶୁନୁଛୁ ମା, ତୋର୍ ପୁଅର୍ କଥା? କାଁ ବୋଲୁଛେ ଶୁନୁଛୁ? ମୁଇଁ ପରେ ଘର୍ ଭାଙ୍ଗୁ। ପରେ ଘର୍ ଭାଙ୍ଗୁ ଗୋ ମା, ମୁଇଁ ପରେ ଘର୍ ଭାଙ୍ଗୁ। ଦେଖୁଛ, ନିଲଜକେ ଦେଖୁଛ? ଇହାଦେ ଲାଇ ଲାଗଲା, ଇ ଘରକେ ପଲଉଛେ। ହଁ। ଧର୍, ଇ ଟୁପଲି ଧର୍, ତୋତେ ଜୁହାର କରୁଛେଁ, ଅନୁରୋଧ କରୁଛେଁ, ଇ କାଗଜଟା ଆଇଜ୍ ନାଇଁ ଫାଡ଼ବୁ ରେ ବାବୁ। ଇ କାଗଜଟା କାଏଲ୍ ସକାଲେ ଫାଡ଼ବୁ। ମା'କେ ପହେଲା ମାଏଟ୍ ଦେଇକରି ଟିକେ ଆସ୍ମା, ଆର୍ କାଏଲ୍କେ ଫାଡ଼ବୁ। ଏତ୍କି ମୁଇଁ ତତେ ବିନତି କରୁଛେଁ ରେ ବାବୁ। ଆଲୋ। ଫେର୍ ଏନ୍ତା ହିନମନିଆ କଥା କହୁଛ? ମୋର୍ ମା'କେ ତ ଡାକ୍ତରଖାନା ନେଇକରି ଯାହା କଲ କଲ, ଫେର୍ ତମେ କହୁଛ ତୁପବାର୍ ଲାଗି? ମୁଇଁ ମୋର୍ ମା'କେ ଚିତା ଦେମି, ଗଙ୍ଗା ଘାଟ ନୁ ହାଡୁ ହୁଲେଇ କରି ଆଇମି। ନାଇହେଲେ ଏଡ଼କି ଚାକରି କରୁଛେ ତାର୍ ସାନ ପୁଅ, ଲୋକ୍ ମତେ କାଣା କହେବେ? ମୋର୍ ଚାକରିଆ ସାଙ୍ଗମାନେ ଏବେ ମତେ କାଣା କହେବେ? ମୁଇଁ ମୋର୍ ମା'କେ ଗଙ୍ଗାକେ ନେଇକରି ଭୁଜି ଦେମି, ଗଙ୍ଗା ଭୁଜି। ଏ ବାବୁ ଆଲୋକ, ପହେଲା ତୋର୍ କପାଲଟା ପାଲଟବୁ ଯା ରେ। ପହେଲା ମାଏଟ୍ କେ ଦେଇକରି ଆସ୍ମା, ତୁମର ବେଗ୍ ପତର୍ ନେଇକରି ଗଲେ କୁହ। ଚାଲ, ବେଗ୍ ଧର୍। ଆମର୍ ଘର୍ ଦୁଇ ଫାଲ୍ ହେଇଗଲା ରେ ଗୀତା। ମା'ର୍ କଥା ନାଇଁ ରଖି ପାରଲି, ଘରର୍ କଥା କାହାକେ କହି ନାଇଁ ପାରଲି କି ସହି ନାଇଁ ପାରଲି। ମତେ ଚାରି କୁଥି ଅନ୍ଧାର ଦିଶୁଛେ। ନେ କାନ୍ଦ ଗୋ, ସମିଆ ଆମକୁ ପରୀକ୍ଷା କରୁଛେ। ଖୁରୁ ଦିଦି ଲାଗି ଫାଟି ଯାଉଛେ ଯେ ଆଲୋକକେ ପାଠ୍ ପଢ଼େଇ କରି ଚାକରି କରାଲା, ହେଲେ ତାହାକେ ଶିକ୍ଷିତ ମନୁଷଟେ କରି ନାଇଁ ପାରଲା। ଏ ରଶ୍ମି, ଆନ୍ ତ ସେ ଏନଭଲପ୍ ଟିକେ ଆନ୍। କାଏଲ୍ କାଣା ଦେଇଛେ ଟିକେ ଦେଖସି। ଇଟା କାଣା ଏ ସୁଭଦ୍ରୀ, ଫାଡ଼ି କରି ଦେଇ ନା ପାରୁ? ଏନ୍ତା ଦେଇଥିଲି, କେନ୍ତା ରଖିନି। ବୁଆ, ମା ନାତି ଟାଉନେ ଫେର୍ ଏକଡ଼େ ବାହାରିଛେ। କାଣା ପଢୁଛେଁ ମୁଇଁ ଇଟା? ଯେନ୍ ଜମି କି ମା ଦାଦାର୍ ନାଁ ଥି ଲିଖିଥିଲେ ଟାଉନର୍ ଜମି, ଆଉ ମୋର୍ ନାଁ ଥି ଇ ଗାଁର୍ ବାହାଲିକେ ଲିଖିଥିଲେ ଯେ ଦାଦା ଦେଖ ତ, କେନ୍ତା ମୁନୁଷଟେ ଏ ଯେ ମୁଇଁ ଟାଉନ ଥି ରହୁଛେଁ ବୋଲିକିରି ଟାଉନର୍ ଜମିକେ ମୋର୍ ନାଁ ଥି କରିନେଲା। ଆଉ ହେ ବାହାଲର୍ 5 ହଜାରିଆ ଟଙ୍କା ଜମିକେ, ଯେନ୍ତିର୍ ଭ୍ୟାଲୁ 50,000 ବି ନାଇଁ ହୁଏ ଆଜିର ଡେଟ୍‌ରେ, ସେ ଜମିକେ ତାର୍ ନାଁ ଥି କରିନେଲା। ହେନ୍ତା ଭଗବାନ ମିତାଲ ଲୋକ୍ ଗୁଟେକେ ମୁଇଁ ଚିହ୍ନି ନାଇଁ ପାରଲି। ଧିକ୍ ମୋର୍ ଜୀବନ, ଧିକ୍। ଯେ ହେନ୍ତା କାହିଁ ହଉଛ? ଆମେ ମାଫି ମାଗଲେ ମାଫ କରିନେବେ। ବଡ଼ ବଡ଼ଖା ଲୋକନ୍ ସବୁ ସହେସନ୍, ଭୁଲ ମାନକର ସବୁ ଇଏ କରିଦଉ। ଚାଲ, ମାଫି ମାଗମା ଗୋଡ଼ ଧରି କରି, ଆମର ଭୁଲ ହେଇଗଲା ବୋଲି କରି କହେମା। ଏ କଥା ନାଇଁ କହବାର୍ ମୁଇଁ। ଏତ୍କି କଲା ପରେ ବି ମୁଇଁ କେଭେ ତାହାକେ ସମ୍ମାନ ନାଇଁ ଦେଇ କି ଦଦା ମିତାଲ ନାଇଁ ମାନି। ମୁଇଁ ମନୁଷ ନୁହେଁ, ସେ ପଶୁଟେ। ହେନ୍ତା ନାଇଁ ହୋ, ଚାଲ ଆମେ ମାଫି ମାଗିନେମା, ଚାଲ ଉଠ, ଉଠ। ଗୋଡ଼ ଧରି କରି ମାଫି ମାଗଲେ ମାଫ କରିନେବେ। ହଁ, ଠିକ୍ କହୁଛୁ ତୁଇ। ଚାଲ। ଆଜ୍ ମୋର୍ ଦଦାକେ ମୁଇଁ ମାଫି ମାଗଲେ ଯେ ଆଇ ମୁଇଁ ବି ମାଫି ମୋର୍ ପାପର ପ୍ରାୟଶ୍ଚିତ ହେବା। ଚାଲ। ନାଇଁହେଲେ ଭଗବାନ ନାଇଁ ସହେ ରେ ଆମକୁ। ଚାଲ ଯିମା, ଚାଲ। ଏଇଟା ରଖି ନେତା। ମତେ ମାଫ କରିଦେ ଦଦା। ମତେ ମାଫ କରିଦେ। କାଁ ହେଲା ରେ ବାବୁ? ଉଠ, ଉଠ, ଉଠ। କାଁ ହେଲା? ମୁଇଁ ମନୁଷ ନୁହେଁ ସେ ଦଦା। ଆଲୋକ। ମୁଇଁ ଗୁଟେ ପଶୁ ଏ। କାଁ ହେଲା ଯେ ଏନ୍ତା କହୁଛୁ ରେ ବାବୁ? କାଁ ହେଲା ଯେ ଏନ୍ତା କହୁଛୁ? କାଁ ହେଲା ଏନ୍ତା କହୁଛୁ ବୋଲଛ? ଭୂତି ଦୁଃଖ କରି କରି ମତେ ପାଠ ପଢ଼ାଲ, ଭଲ୍ ମନୁଷଟେ କଲ। ପୁଅ ନୁ ବି ବେଶୀ ମତେ ସ୍ନେହ ମମତା ଦେଲ। ତୁଇ ମୋର୍ ଭାଇ ହୋ ରେ, ମୋର୍ ଜୀବନ ବି ତୋତେ ବେଶୀ ଭଲ୍ ପାଏସି। ଫିର୍ ବି ମୋର୍ ମେତାଲ ଗୁଟେ ପଶୁଟେ, ତମର୍ ମେତାଲ ଭଗବାନ ମେତାଲ ଦାଦାକେ ମୁଇଁ କେବେ ବୁଝି ନାଇଁ ପାରଲି। ଆଲୋକ, ଉଠ ବାବୁ। ମତେ ମାଫ କରିଦିଅ ଦାଦା, ମତେ ମାଫ କରିଦିଅ। ତୁଇ ମୋର୍ ଭାଇ ହୋ, ମୋର୍ ଜୀବନ ନୁ ବି ତୋତେ ବେଶୀ ଭଲ୍ ପାଏସି ରେ ଆଲୋକ, ଜୀବନ ନୁ ବି ତୋତେ ବେଶୀ ଭଲ୍ ପାଏସି। କିନ୍ତୁ ମୁଇଁ ବୁଝି ନାଇଁ ପାରବାର୍ ଦାଦା। ଗାଁର ଜମି ଟିକର୍ ଲାଗି ଯେନ୍ତି ରେଟ୍ 50,000 ଟଙ୍କା ହେବା। ଆଲୋକ। ତୋତେ କେତେ କଥା କହିନେଲି। କିନ୍ତୁ ଏ ଟାଉନର ଜମି ଯେନ୍ତି ରେଟ୍ 10 ଲାଖ ଟଙ୍କା ହେବା, ମୁଇଁ ଟାଉନରେ ରହେସି ବୋଲିକିରି ତମକୁ ଭାଗ ମିଲଲା ଟାଉନର ଜମିକେ, ମତେ ମୋର୍ ନାଁ ଥି କେଁ ନାଇଁ କରିନେଲ ଦାଦା। ମତେ ମାଫ କରିଦିଅ। ବାବୁ ରେ। ହେ ଜମିନ୍ ଟିକର୍ ଲାଗି କହୁଛ ରେ ଆଲୋକ, ତୁମର ଦାଦା ଛୋଟ ବେଲେ ତୁମେ ପାନି ବୁଡ଼ି ମାରୁଥିଲ ଯେ ତାକର ଜୀବନକେ ବି ନାଇଁ ଦେଖି କରି ତମକୁ ପାନି ଘିଚିଛନ୍। ଦାଦା, ଦାଦା, ମତେ ଇବା, ମୋର୍ ଭାଇ, ମୋର୍ ଭାଇ ବୁଡ଼ି ଗଲା। ମୋର୍ ଭାଇ, ମୋର୍ ଭାଇ, ମୋର୍ ଭାଇ, ମୋର୍ ଭାଇ କେନ୍ତା ହେବା? ମୋର୍ ଭାଇ। ସେ ଦିନକେ ସୋର୍ କରୁଛ ରେ ଆଲୋକ। କେନ୍ତା ଏ ଦିନ ମୁଇଁ ପାସରି ପାରମି? ଦେଖ ରେ ଆଲୋକ, ଭାଇ ଭାଇ ମିଶି କରି ଗୁଟେ ପରିବାର ଲେଖେ, ଗୁଟେ ଠାନେ ଖାଇଲେ ପିଇଲେ, ସେ 5 ଲାଖ ହଉ କି 10 ଲାଖ ବି ହଉ, ଇ ଜିନିଷ୍ ନୁ ଆର୍ ବଢ଼ି କରି କେନି ଜିନିଷ୍ ନୁହେଁ ସେ ବଡ଼ ରେ ବାବୁ। ମତେ ମାଫ କରିଦେ ଦାଦା। ଆର୍ ମା କହୁଥିଲା, ଯେଡ଼େ ବଡ଼ ଚଡ଼କ ପଡ଼ୁ ଭି ତୋର୍ ଛୋଟ ଭାଇକେ ହାତ ଛଡ଼ା ନାଇଁ କରବୁ, ଆର୍ ଘରକେ ଗୁଟେ କରି ରଖିଥିବୁ ବୋଲିକରି କହୁଥିଲା। ଆର୍ ସେ କଥାକେ ରେ ବାବୁ, ଏତ୍କି ଦିନ ଯାଏ ବି ମୁଇଁ ପୁରୁଷ ଗଏଁଟ କରି ରଖିଛେଁ ରେ ଆଲୋକ। ଆରେ ଆଗକେ ବି ରେ ଆଲୋକ, ଆଗକେ ବି ଆମର୍ ପରିବାରକେ ଗୁଟେ କରି ରଖିଥିମି। କାଁ ହେଲା ଯେ ଜାନିଛୁ? କେଁ ହେଲା ଦାଦା? ତତଲା ପାନି ଘର୍ କେଭେ ନାଇଁ ପୁଡ଼େ ଆଲୋକ, ତତଲା ପାନି ଘର୍ କେଭେ ନାଇଁ ପୁଡ଼େ। ହଁ ଦାଦା, ବୁଝଲି ମୁଇଁ। ନାଁକେ ପାଠ୍ ଶାଠ୍ ପଢ଼ଲି। ବଡ଼ ମୁନୁଷଟେ ବି ହେଲି। ସହରର୍ ପେନ୍ ପେଲି। ଆଉ ପଏସା ପଏସା ହେଇକରି ମରଲି। କିନ୍ତୁ କେଭେ ଶିକ୍ଷିତ ମୁନୁଷ ଗୁଟେ ହେଇ ନାଇଁ ପାରଲି ଦାଦା। ଗାଁ ମାଟ୍ ପାସିରି ଚାକିରି କଲେ। ମତେ ମାଫ କରିଦେ। ପଏସାର ଲୁଭେ ପଡ଼ି ଶିକ୍ଷିତ ହେଲେ। ହୁରୁତା ଯାଏସି ଫାଟି, କୁଟୁମ୍ ଗଲେ ଭାଙ୍ଗି ରୁଚି।